ଆଜି ମୁଇଁ ଆପଣକେ ଚଟପଟା ଚିକେନର ବିଲକୁଲ ନୂଆ ତରିକା ବତାବି। ଆଜି ଚିକେନକେ ଆମେ ଏନ୍ତା ବନାମା ଯେ ଚିକେନ ପୁରା ଟେଷ୍ଟି, ସଫ୍ଟ ଆଉ ଜୁସି ବନବା। ନା ତ ବେଶୀ କିଛି ସ୍ପେଶାଲ ମସଲାର ଦରକାର ହେବା, ନା ତ ବେଶୀ ପିଆଜର ବି ଦରକାର ହେବା। ଆପଣ ଚିକେନର ତରକାରୀ ଖାଇଥିବେ, ଚିକେନ ମସଲା ଖାଇଥିବେ, ଚିକେନର ବହୁତ ପ୍ରକାର ଆପଣ ଆଇଟମ ଖାଇଥିବେ। ଆଜି ମୁଇଁ ପୁରାପୁରି ନୂଆ ତରିକାରେ ମୁଇଁ ଆପଣକେ ଚିକେନର ଗୁଟେ ରେସିପିଟେ ବତାବି, ଯେନ୍ଟା କି ଆପଣ ରୁଟି ଭାତ ସାଙ୍ଗେ ଖାଇବେ, ଆଉ ଯଦି ଆପଣ ସୋଜ୍ ବି ଖାଇବାର ଲାଗି ଚାହୁଁଛନ୍ ତ ଖାଇପାରବେ। ବହୁତ ଟେଷ୍ଟି ଲାଗ୍ସି। ଥରେ ଯଦି ଆପଣ ତାକେ ଚାଖି ଦେଖିବେ ନା, ତ ବାରମ୍ବାର ଆପଣକେ ଖାଇବାର ଲାଗି ମନ ହେବା, ଏତେ ଟେଷ୍ଟି ହେଇଥିସି। ତ ସାଙ୍ଗମାନେ, ଆଜିର ରେସିପି ଯଦି ଭଲ ଲାଗବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଚିକେନର ରେସିପି ଲାଗି ଆମେ ତାର ମସଲା ରେଡି କର୍ମା। ତାର ଲାଗି ମୁଇଁ ଗୁଟେ ଗ୍ରାଇଣ୍ଡର ଜାର୍ରେ 20ରୁ 25ଟା କଲି ଲେସୁନ ନେଇଛେଁ, ତାର ସାଙ୍ଗେ 2 ଇଞ୍ଚର ଅଦା ନେଇଛେଁ। ଏବେ ମୁଇଁ 2 ଚାମଚ ମୁଇଁ ଧନିଆ, ଗୋଟା ଧନିଆ ଆଡ୍ କରିଦେବି। ଆଉ ଇନେ ନଉଛେଁ ଶୁଖା ଲଙ୍କା ପାଞ୍ଚଟା। ଯଦି ଆପଣକେ ରାଗ ପସନ୍ଦ ଅଛେ ତ ଆପଣ ନେଇପାରବେ, ଯଦି କମ୍ ରାଗ ପସନ୍ଦ ଅଛେ ତ ଆପଣ ଇନେ ରାଗକେ କମ୍ କରି କରି ବି ନେଇପାରବେ। ତାପରେ ଏଥିରେ ଆଡ୍ କରିଦେବି ଗୋଲମରିଚ 10ରୁ 12ଟା, ତାର ସାଙ୍ଗେ ଚାରିଟା ଲବଙ୍ଗ ଏଥିରେ ଆଡ୍ କରିଦେବି, ବହୁତ ବଢିଆ ଫ୍ଲେଭର ଆନବା। ଏବେ ଏନେ ସବୁଟାକେ ଦେଇ ସାରିଲା ପରେ ବିନା ପାନିରେ ଆମେ ତାକେ ଦରଦରା କରି କରି ପିସି କରି ଆନି ଆସମା। ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସରେ ଗୋଟେ କଢ଼େଇଟେ ଗରମ ହେବା ଲାଗି ରଖିଦେଇଥିଲି, ସେଥିରେ ସୋରଷୋ ତେଲ 4 ବଡ଼ ଚାମଚ ଆମେ ଆଡ୍ କରିଦେମା। ଚିକେନକେ ଆପଣ ସୋରଷୋ ତେଲରେ ବନାବେ, ଦେଖିବେ ବହୁତ ବଢିଆ ଟେଷ୍ଟି ଲାଗବା। ସୋରଷୋ ତେଲ ଭଲ ଭାବେ ଗରମ ହେଲା ପରେ ମୁଇଁ ଏନେ ଗୋଟେ କ୍ୟାପ୍ସିକମକେ ଲମ୍ବା ସାଇଜରେ କାଟି କରି ଏଥିରେ ଆଡ୍ କରିଦେବି। ଫାର୍ଷ୍ଟ ଆପଣ ଧୁଇ ଦେବେ, ତାର ପରେ ହିଁ ଆପଣ କ୍ୟାପ୍ସିକମକେ କାଟି କରି ତେଲରେ ଆଡ୍ କରବେ। ଗ୍ୟାସର ଫ୍ଲେମଟାକେ ମୁଇଁ ଏନେ ହାଇରେ ରଖିଦେଇଛେଁ, ହାଇ ଫ୍ଲେମରେ ଆମେ କ୍ୟାପ୍ସିକମକେ ଆମେ ଭାଜିଦେମା। ଯଦି ଆପଣ ଲୋ କରିଦେବେ ୟା ତ ମିଡିୟମ କରିଦେବେ ତ ଆମର କ୍ୟାପ୍ସିକମ ପାଣି ଛାଡ଼ିଦେବା। ତ ଏନେ ଦେଖିପାରୁଥିବେ, କ୍ୟାପ୍ସିକମ ଆମର ଭଲ ଭାବେ ଭାଜି ହେଇଯାଇଛେ, ମୁଇଁ ତାକେ ବାହାର କରିଦେବି। ଏବେ ଏଟାକେ ସାଇଡରେ ରଖିଦେବି ଆଉ ସେଇ ତେଲରେ ମୁଇଁ ଇନେ ପିଆଜ ନଉଛେଁ। ପିଆଜ ଇନେ ଅଛେ ତିନଟା ମିଡିୟମ ସାଇଜର, ତାକେ ମୁଇଁ ପତଲା ପତଲା କରି କରି କାଟି ଦେଇଥିଲି। ଏବେ ପିଆଜକେ ଆମେ ଗୋଲ୍ଡେନ ବ୍ରାଉନ ହେବାର ଯେ ତାକେ ଭଲ ଭାବେ ଭାଜିଦେମା। ଇନେ ପିଆଜକେ ବି ଭାଜଲା ବେଲେ ମୁଇଁ ଗ୍ୟାସର ଆଁଚଟାକେ ହାଇରେ ରଖିଛେଁ, ହାଇ ଫ୍ଲେମରେ ହିଁ ମୁଇଁ ପିଆଜକେ ଭଲ ଭାବେ ଭାଜିଦେବି। ଆଉ ଇନେ ଦେଖିପାରୁଥିବେ, ପିଆଜ ଆମର ଭଲ ଭାବେ ଭାଜି ହେଇଯାଇଛେ, ତାର କଲର ବି ଚେଞ୍ଜ ଆସିଯାଇଛେ, ଆଉ ହାଲକା ଗୋଲ୍ଡେନ କଲର ବି ଆସିଯାଇଛେ। ଏବେ ଆମେ ଏଥିରେ ଦେଇଦେମା ଆମେ ଚିକେନକେ। ଚିକେନକେ ମୁଇଁ ଇନେ ଧୁଇ କରି ଇନେ ଆଡ୍ କରୁଛେଁ, ଆଉ ତାର ସାଙ୍ଗେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେବି, ତାର ସାଙ୍ଗେ ହଳଦୀ ପାଉଡର 1 ଚାମଚ ଆଡ୍ କରିଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର 1 ଚାମଚ ଇନେ ଆଡ୍ କରିଦେବି। କଲର ବହୁତ ବଢିଆ ଆଏସି କାଶ୍ମୀରୀ ରେଡ୍ ଚିଲି ପାଉଡରର। ଏବେ ଆମେ ସବୁ ମସଲାଟାକେ ଦେଇକରି ଇନେ ଭଲ ଭାବେ ଭାଜିଦେମା ହାଇ ଫ୍ଲେମରେ। ହାଇ ଫ୍ଲେମରେ ହିଁ ଆପଣ ଚିକେନଟାକେ ଭାଜବେ ହେଲେ ଚିକେନ ଆମର ବହୁତ କମ୍ ପାଣି ଛାଡ଼ବା। ତ ଇନେ ଦେଖିପାରୁଥିବେ, ଚିକେନକେ ଭାଜବାର ଇନେ 5 ମିନିଟ ହେଇଗଲାନ, ଭଲ ଭାବେ ମୁଇଁ ଭାଜି ଦେଇଛେଁ। ଆଉ ପାଣି ଦେଖିପାରୁଥିବେ, ବିଲକୁଲ ବି ନି ବାହାରି। ଚିକେନକେ 5 ମିନିଟ ଭାଜଲା ପରେ ମୁଇଁ ଯେନ୍ ବାଟି କରି ରଖିଥିଲି ମସଲାଟାକେ, ସେଟାକେ ଇନେ ଆଡ୍ କରିଦେମା। ମସଲାଟାକେ ଦେଇ ସାରିଲା ପରେ ଇନେ ଜିରା ପାଉଡର ନଉଛେଁ ଅଧା ଚାମଚ, ତାକେ ଦେଇକରି ଆମେ ଭଲ ଭାବେ ଗୋଲେଇ ନେମା। ତ ଆପଣ ଯେତେବେଲେ ଚିକେନକେ 5 ମିନିଟ ଭାଜି ସାରବେ ନା, ବାକି ମସଲାଟାକେ ଆପଣ ଆଡ୍ କରବେ, ଆଗରୁ କେବେ ବି ଆଡ୍ ନି କରବେ, ହେଲେ ବହୁତ ବଢିଆ ଟେଷ୍ଟି ଲାଗବା। ଆଉ ଆମେ ଯେନ୍ ଗୁଟା ମସଲାଟାକେ ପିସିଥିଲା, ସେଟାକେ ଆପଣ କେବେ ବି ଚିକନ କରି କରି ଆପଣ ନି ପିସବେ, ସେଟାକେ ଆପଣ ଦରଦରା ରଖବେ, ସେଟା ବହୁତ ବଢିଆ ଟେଷ୍ଟି ଲାଗବା। ଇନେ ଚିକେନକେ ଭାଜବାର ମୋର 2 ମିନିଟ ହେଇଯାଇଥିଲା, ମୁଇଁ ତାକେ କଭର କରିଦେବି। କଭର କରି କରି ଆମେ ତାକେ ଭାଜମା। ମଝି ମଝିରେ ଆପଣ କଭରକେ ଖୋଲି କରି ଚିକେନକେ ଆପଣ ଭଲ ଭାବେ କଷୁଥିବେ, ବହୁତ ବଢିଆ ଭାବେ କଷି ହେବା। ଆଉ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ। ସାଙ୍ଗମାନେ, ଭିଡିଓ ଯଦି ଭଲ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଚିକେନକେ କଷବାର ଇନେ 70% ହେଇଗଲାନ, ଯେତେବେଲେ ଭଲ ଭାବେ ଟିକେ ସିଝିଯିବା, ତାର ପରେ ଆପଣ ଇନେ ଦୁଇଟା ମିଡିୟମ ସାଇଜର ଟମାଟରକେ ଲମ୍ବା ସାଇଜରେ କାଟି କରି ଏଥିରେ ଆଡ୍ କରିଦେବେ, ଦେଖିବେ ବହୁତ ବଢିଆ ଲାଗ୍ସି। ଇନେ ଯଦି ଆପଣ ଟମାଟର ଦେବା ଲାଗି ନି ଚାହୁଁଛନ୍ ତ ଆପଣ ଇନେ ଅଧା କପ୍ ଆପଣ ଦହି ଆଡ୍ କରିପାରବେ। ଦହି ଦେବାର ଦ୍ୱାରା ବି ବହୁତ ବଢିଆ ଲାଗବା ଆମର ଚିକେନର କଷାଟା। ଇନେ ଦେଖିପାରୁଥିବେ, ମୁଇଁ ଟମାଟରକେ ଦେଇକରି ମିଡିୟମ ଫ୍ଲେମରେ ଆମେ ଚିକେନଟାକେ ଭଲ ଭାବେ ଟିକେ କଷିଦେମା। ଇନେ ଟମାଟର ଟିକେ ସିଝିଗଲା ପରେ ମୁଇଁ 1 ଚାମଚ ମୁଇଁ ମିଟ୍ ମସଲା ପାଉଡର ଆଡ୍ କରୁଛେଁ। ଆପଣ ଚିକେନ ମସଲା ବି ଆଡ୍ କରିପାରବେ, କିନ୍ତୁ ମୁଇଁ ଇନେ ମିଟ୍ ମସଲାଟାକେ ଆଡ୍ କରୁଛେଁ, ବହୁତ ବଢିଆ କଲର ଆଏସି। ଏବେ ଆମେ ମସଲାଟାକେ ଦେଇକରି ଭଲ ଭାବେ ଟିକେ ଗୋଲେଇ ନେମା। ଗୋଲେଇ କରି ଆମେ ତାକେ 4ରୁ 5 ମିନିଟ ଭଲ ଭାବେ କଷିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ। ଏବେ ଆମେ ତାକେ କଭର କରିଦେମା। କଭର କରି କରି 4ରୁ 5 ମିନିଟ୍ ଆମେ ତାକେ ଭଲ ଭାବେ କୁକ୍ ହେବାର୍ ଲାଗି ଦେମା। ଇନେ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଦେବେ। ମିଡିୟମ ଫ୍ଲେମରେ ହିଁ ଆପଣ ଚିକେନକେ କଷବେ, କାଏଁଯେ କି ଆମର 70% କୁକ୍ ହେଇଯାଇଥିଲା, ବାକି 30% ଇନେ କୁକ୍ ହେଇଯିବା। ଆଉ ଇନେ ଦେଖିପାରୁଥିବେ, 5 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ, ବହୁତ ବଢ଼ିଆ ଭାବେ ଆମର ଚିକେନଟା କଷି ହେଇଛେ। ଇନେ ଦେଖିପାରୁଥିବେ, ସବୁ ପାଣି ବି ଆମର ଶୁଖି ଯାଇଛେ, ଭଲ ଭାବେ କଷି ହେଇଯାଇଛେ। ଆଉ ଯାହା ବି ଆମେ ଟମାଟର ଦେଇଥିଲା, ସେଟା ବି ଭଲ ଭାବେ ସିଝି ଯାଇଛେ। ଇନେ ଆମର ଚିକେନ ଭଲ ଭାବେ ସିଝି ଗଲା ପରେ ଲାଷ୍ଟରେ ଆମେ ଆଡ୍ କରିଦେମା ଯେନ୍ ଆମେ ଭାଜି କରି ରଖିଥିଲା କ୍ୟାପ୍ସିକମଟା। କ୍ୟାପ୍ସିକମକେ ଦେଲା ପରେ 2 ଚାମଚ ମୁଇଁ ଇନେ ଟମାଟର ସସ୍ ଦେଇଦେବି। ବହୁତ ଟେଷ୍ଟି ଲାଗ୍ସି, ଆପଣ ଥରେ ଦେଇ ଦେଖିବେ। ଏବେ ଏଥିରେ 1 ଚାମଚ ମୁଇଁ ଚିଲି ସସ୍ ଆଡ୍ କରିଦେବି। ଯଦି ଚିଲି ସସ୍ ଯଦି ଆପଣକେ ବେଶୀ ପସନ୍ଦ ଲାଗୁଥିବା, ତ ଇନେ ଆପଣ 2 ଚାମଚ ବି ଦେଇପାରବେ। ଏବେ ଲାଷ୍ଟରେ ଧନିଆ ପତ୍ର ଟିକେ ଆଡ୍ କରିଦେବି ଆଉ ତାକେ 2ରୁ 3 ମିନିଟ୍ ମୁଇଁ ଭଲ ଭାବେ ଟିକେ କଷି ନେବି। ଆପଣ ବେଶୀ ଟାଇମ୍ ଯାଏ ତାକେ ନି ଭାଜବେ, କାଏଁଯେ କି ଆମେ କ୍ୟାପ୍ସିକମକେ ଭାଜି କରି ନେଇଛୁଁ। ତ ଇନେ ଆପଣ ଭଲ ଭାବେ ଟିକେ ଗୋଲେଇ ନେବେ, ଗୋଲେଇ କରି ଆପଣ କଭର କରିଦେବେ। କଭର କରି କରି ଆପଣ 2ରୁ 3 ମିନିଟ୍ ଭଲ ଭାବେ ଟିକେ କଷି ହେବାର୍ ଲାଗି ଛାଡ଼ିଦେବେ। ତ ଇନେ 2 ମିନିଟ୍ ହେଇଯାଇଥିଲା, ମୁଇଁ ଆପଣକେ ଦେଖଉଛେ। ଇନେ ଦେଖିପାରୁଥିବେ, ଆମର ଚିକେନ ବହୁତ ବଢ଼ିଆ ଭାବେ କଷି କରି ରେଡି ହେଇଯାଇଛେ। ଇନେ ଆମର ଚିକେନ ବି ବନି କରି ପୁରା ଭାବେ ରେଡି ହେଇଯାଇଛେ। ଏବେ ଆମେ ଗ୍ୟାସକେ ବନ୍ଦ କରିଦେମା ଆଉ ଇନେ ଆପଣ ଦେଖିପାରୁଥିବେ, ଆମର ଚିକେନ ପୁରା ଭାବେ ପରଫେକ୍ଟ ରେଡି ହେଇଯାଇଛେ। ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଆପଣ ଥରେ ଜରୁର ଟ୍ରାଏ କରବେ। ଚିକେନର ତରକାରୀ, ଚିକେନର ମସଲା ଖାଇ ଖାଇ ଯଦି ବୋର ହେଇଯାଇଛନ୍ ନା, ଥରେ ଇ ଟାଇପର ଆପଣ ଥରେ ଚିକେନକେ ବନେଇ କରି ଦେଖିବେ, ଖାଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଏବେ ଇନେ ଚିକେନ ହେଇଗଲା ପରେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ଏବେ ଆମେ ଗୋଟେ ପ୍ଲେଟରେ ସର୍ଭ କରିଦେମା। ତ ଇନେ ଦେଖିପାରୁଥିବେ, ଚିକେନ ଆମର ବହୁତ ବଢ଼ିଆ ଭାବେ ରେଡି ହେଇଯାଇଛେ, ଖାଇବାର୍ ଲାଗି ପୁରା ରେଡି ଅଛେ। ଆପଣ ଇଟାକେ ରୁଟି ଭାତ ସାଙ୍ଗେ ବି ଖାଇପାରବେ, ସୋଜ୍ ବି ଖାଇପାରବେ। ଇନେ ଆପଣ ଦେଖିପାରୁଥିବେ, ଚିକେନ ଆମର ପୁରା ପରଫେକ୍ଟ ସିଝିଛେ, ବହୁତ ବଢ଼ିଆ ଲାଗ୍ସି। ଆପଣ ଥରେ ଜରୁର ଟ୍ରାଏ କରବେ। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ଆମର ଚିକେନର ରେସିପି ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନକେ ବି ପ୍ରେସ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.